ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଅନୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଇଶାନ ଏଣ୍ଡ ଇଶିକା ଓଡ଼ିଶା ଭ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ତ ଇହାଦେ ହେଇଛେ ଟାଇମ୍, ସକାଳର ଟାଇମ୍ ହେଇଗଲାନ 8:30। ଆଜି ହଉଛେ ସଣ୍ଡେ, 21 ତାରିଖ। ଆଜି ଗ୍ରହଣ ପଡୁଛେ, ମାନେ ଆପଣମାନେ ତ ସମସ୍ତେ ଜାଣିଥିବେ ଆଜି ସୂର୍ଯ୍ୟ ପରାଗ ଏ। ତ କିଛି ନାସ୍ତା ନୁସ୍ତି ନାଇଁ ବନି। ଛୁଆମାନଙ୍କର ଲାଗି ବନାମି କିଛି ଖାଇବେ। ସକାଳୁ ଛୁଆମାନେ ଚା ବିସ୍କୁଟ ଖାଇଛନ୍। ତ ଆଜି ତ ଭାତ ନାଇଁ ଖୁଆ ହୁଏ ନା, 2:09 ତକ୍ ଅଛେ ଗ୍ରହଣ। ତ ତାର୍ ପରେ ଯାଇକରି ଖାଇପାରମା ଭାତ ରାନ୍ଧିକରି କି ଯାହା ବି ଆପଣମାନେ ଖାଇବେ। ତ ମୁଇଁ ରୁଟି ତରକାରୀ ହିଁ କରସି, ସୂର୍ଯ୍ୟ ପରାଗ ଯେନ୍ସି ବି, ଯେନ୍ ଥର ବି ପଡ଼ଲେ। ତ ମୁଇଁ ରୁଟି ତରକାରୀ କରମି, ଆଉ ଛୁଆମାନେ ତ ଭୁକେ ରହି ନାଇଁ ପାରନ୍ ନା, କେନ୍ତା କରି ରହେବେ? ତ ହେଥିଲାଗି ଆମେ ରୁଟି ତରକାରୀ କରିକିରି ଗ୍ରହଣ ଛାଡ଼ଲା ପରେ ରୁଟି ତରକାରୀ ହିଁ ଖାଏମୁ। ଆଉ ହେତ୍କି ବେଲେ ଫେର୍ ରାନ୍ଧମି ଆର୍ ଖାଏମି ବୋଲାକେ ପୁରା 4 ବାଜିଯିବା। ତ ହେଥିର୍ଲାଗି ଛୁଆମାନଙ୍କର୍ ଲାଗି ମୁଇଁ ରୁଟି ତରକାରୀ ବନାମି। ଆପଣମାନେ କେନ୍ତା କରି ମନଉଛନ୍? ଆମେ ଯେନ୍ତା ଜାନସୁଁ, ଆକ୍ଚୁଆଲି ମୁଇଁ ଯେତ୍କିରି ଜାନିଛେଁ, ଯେନ୍ତା ହିସାବେ ମାନି ପାରସି, ମୁଇଁ ହେତ୍କିରି ମାନସି। ମୁଇଁ ବେଶୀ ନାଇଁ ମାନିପାରେ କି ପୁରା ବି ନାଇଁ, ମାନେ ଭାତ୍ ଖାଇକିରି ପୁରା ନାଇଁ ଇଟା କରେ। ତ ହେଥିର୍ଲାଗି। ଆଉ ଆଜି ହଉଛେ ଫାଦର୍ସ ଡେ। ଆଜି ଦିନଟା ଗୁଟେ ଏନ୍ତା ଦିନ ଏ ଯେ ସବୁ ପଡ଼୍ସି, ମାନେ ଆଜି ଇଣ୍ଟରନ୍ୟାସନାଲ ଯୋଗା ଡେ ବି ଏ, ଫାଦର୍ସ ଡେ ବି ଏ। ତ ସବୁ ବାପା ମାନଙ୍କୁ, ସମସ୍ତଙ୍କର ମାଇ ଅଛନ୍, ସବୁ ବାପା ମାନଙ୍କୁ ହ୍ୟାପି ଫାଦର୍ସ ଡେ। ଆଉ ସ୍ପେସିଆଲି ଆଜି ମୋର୍ ଇ ଭିଡିଓରେ ମୁଇଁ କହେବାର୍ ଲାଗି ଚାହୁଁଛେଁ ମୋର୍ ବାପାଙ୍କ ଲାଗି, ମୋର୍ ବାପାଙ୍କୁ, ହ୍ୟାପି ଫାଦର୍ସ ଡେ ବାପା, ଲଭ୍ you ବାପା, ହ୍ୟାପି ଫାଦର୍ସ ଡେ। ସବୁଦିନ ତମେ ଖୁସ୍ ଥାଅ, ସବୁଦିନ ଭଲ୍ ଥାଅ, ଭଗବାନ ତମକୁ ଲମ୍ବି ଉମର ଦେଇଥାଉନ୍, ସବୁବେଳେ ତମର ଆଶୀର୍ବାଦ ଆମର୍ ଭାଇ ଭଉଣୀ ଉପରେ ଥାଉ, ହେତ୍କି ଖାଲି ବସ୍ ବାପା, ତମେ ସବୁଦିନ ଭଲ୍ ହେଇକିରି ରୁହ। ଆଉ ଅଧିକା କାଣା କହେମି? ତ ଠିକ୍ ଅଛି ଫେର୍। ଆଉ ଆଜି ଫାଦର୍ସ ଡେରେ ନା ମୋର୍ ବାବୁ ମତେ କାଲ୍ଠାନୁ ହେଲା ଲଗେଇଛେ କି, ମା କେକ୍ ବନେଇଦବ, କେକ୍ ବନେଇଦବ। ତ ମୁଇଁ ଭାବୁଛେଁ ତାର୍ ଲାଗି କେକ୍ ବନେଇଦେମି। ଆଉ କାଣା କି କେକ୍ ବନାବା ଆଉ ତାର୍ ବାପାକେ ସରପ୍ରାଇଜ୍ ଦେବା। ଆଉ ସେଟା ତାଙ୍କର୍ ସ୍କୁଲରେ ନା ସେମାନେ ଭିଡିଓ ମଗାସନ୍, ତ ସେଟାକେ ଆମେ ଭିଡିଓ ବନେଇକିରି ତାଙ୍କର୍ ସ୍କୁଲକେ ପଠାହେବା। ତ ଯଦି ମୁଇଁ କେକ୍ ବନାମି, ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଠିକ୍ ଅଛି, ଫେର୍ ମୁଇଁ ମିଶୁଛେଁ ଆପଣମାନଙ୍କର୍ ସାଙ୍ଗେ। ତ ଚାଲୁନ୍। ଏଇଟା ହଉଛେ ସକାଳର୍ ଗୁଟେ କ୍ଲିପ୍‌ଟେ, ମାନେ ସକାଳୁ ଇଟା ଗାର୍ଡେନରେ ଆଜ୍ଞା କାମ୍ କରୁଥିଲେ, ଆଉ ମୁଇଁ ସୁଟିଂ କରିଦେଇଥିଲି। ଦେଖୁନ୍, ବହୁତ ଲଟା ହେଇଯାଇଥିଲା ନ, ତ ଦୁଇ ଜଣ ହିଁ ସଫା କରସୁଁ, କିନ୍ତୁ ମୁଇଁ ନାଇଁ କରବାର୍, ଇଟା ଏକଲା କରୁଥିଲି। ମୁଇଁ ସକାଳୁ ଘରେ କାମ୍ ଦାମ୍ କରୁଥିଲି, ତ ହେଥିର୍ଲାଗି ଏକଲା କରୁଥିଲେ। ହାଏ। ବର୍ଷା ହେଇଛେ ତ ବହୁତ ଜଲ୍ଦି ଜଲ୍ଦି ସଫା ହେଇଯାଉଛେ, ଲଟା ମାନେ ପଲେଇ ଆଉଛେ, ବେଶୀ ଭିଡ୍ ନାଇଁନ। ହେଥିର୍ଲାଗି ଟିକେ ଟିକେ ଜାଗା ଇହାଦେ। ଆଉ ଇଟା ହଉଛେ ଆମର୍ ଡାଲିମ୍ ଗଛ୍। ଯେନ୍ ଯେନ୍ଟା ପାଚିଛେ ହେଟା ତୁଲ। ହାଏ, ମୁଇଁ ଆସିଗଲି କିଚେନ୍‌କେ, ଆଉ ଇହାଦେ ମୁଇଁ କିଚେନ୍‌ରେ ଅଛେଁ। ବ୍ୟାକଗ୍ରାଉଣ୍ଡଟା ଦେଖିକି ତ ଆପଣମାନେ ଜାନି ଯାଇଥିବେ। ଆଉ ମୁଇଁ ଇହାଦେ ଅଟାକେ ଚିଟକିକି ରଖିଦେଲିନ, ଆଉ ଆଲୁକେ ସିଝେଇକି ରଖିଦେଇଛେଁ, ଆଲୁ ଆଉ ଚନା। ଆଉ ମିଲ୍ ମେକର୍ ତରକାରୀ କରମି ଆଜି ମୁଇଁ। ବାବୁ ବଏଲା କି ମିଲ୍ ମେକର୍ ତରକାରୀ କର ମା ବଏଲା ବେଲେ ମିଲ୍ ମେକର୍ ତରକାରୀ କରିଦେମି, ତାହାକେ ବହୁତ ପସନ୍ଦ। ତ ଚାଲୁନ୍ ଫେର୍, ସୂର୍ଯ୍ୟ ପରାଗ ହେଲେ ବି ଆମେ ସିନା ନାଇଁ ଖାଉଁ 2 ବଜେ ତକ୍, ଛୁଆମାନେ ତ ରହି ନାଇଁ ପାରନ୍ ନା ଭୁକେ। ଫେର୍ ବି କରିକିରି ତୁଲସୀ ପତର୍ ପକେଇକିରି ମୁଇଁ ରଖିଦେଇଥିମି, ତାପରେ ଗ୍ରହଣ ଛାଡ଼ଲା ପରେ ଯାଇକିରି ଖାଏମୁ ଆମେ। ଇହାଦେ ଆଉ ନାଇଁ ଛୁଉଁ ସେଟାକେ, କରିକିରି ମୁଇଁ ରଖିଦେଇଥିମି। ତ 2 ବଜେ ଛାଡ଼ବା, 2 ବଜେ ଗାଧିକିରି ତାପରେ କରୁନ୍ କରୁନ୍ ତ ବହୁତ ଲେଟ୍ ହେଇଯିବା ନା। ହେଥିର୍ଲାଗି ଛୁଆମାନେ କେନ୍ତା କରି ଭୁକେ ରହିପାରବେ, ହେଥିର୍ଲାଗି ମୁଇଁ ବନେଇକି ରଖିଦଉଛେଁ। ଆଉ ଆପଣମାନେ କେନ୍ତା କେନ୍ତା କରି କରୁଛନ୍ ଯେ ମତେ କହେବେ କମେଣ୍ଟ କରିକିରି ପ୍ଲିଜ୍। ତ ଚାଲୁନ୍, ଏ ମୁଇଁ ମିଲ୍ ମେକର୍‌କେ ଦେଖୁନ୍ ଭାଜି ଦେଇଛେଁ, ଦେଖଉଛେଁ ଆପଣମାନଙ୍କୁ। ବଢ଼ିଆ ସେ ଭାଜି ଦେଲିନ। ଦେଖୁନ୍, ମୁଇଁ ପୁରା ବଢ଼ିଆ ସେ ଭାଜି ଦେଲିନ। ଏଇଟା ଆଗ ତେଲ୍ ଦେଇଦେଲି, ତାପରେ ମିଲ୍ ମେକର୍ ଦେଇଦେଲି, ତାପରେ ନୁନ୍ ଟିକେ, ହଳଦୀ ଟିକେ ତାପରେ ପକେଇଦେଲି। ଆଉ ଦେଖୁନ୍, ପୁରା ବଢ଼ିଆ ସେ ଭାଜିଗଲାନ, କଲର୍‌ଟା ବି ବଢ଼ିଆ ହେଇଯାଇଛେ। ତ ଚାଲୁନ୍ ଫେର୍ ମୁଇଁ ମିଶୁଛେଁ ଆପଣମାନଙ୍କର ସାଙ୍ଗେ। ମୁଇଁ ମସଲାକେ ବାଟି ଦେଲି ଆଉ ଇହାଦେ କଡ଼େଇକେ ବସେଇ ଦେଇଛେଁ। ଦେଖୁନ୍, ମୋର୍ କଡ଼େଇଟା ଗରମ ହେଇଗଲାନ, ତ ଏଇଥି ମୁଇଁ ଇହାଦେ ଦେଇଦେମି ତେଲ୍। ମୁଇଁ ତେଲ୍ ଦେଇଦେଲି, ମୋର୍ ତେଲ୍ଟା ବି ଗରମ ହେଇଗଲାନ। ତାପରେ ଏଥି ମୁଇଁ ଫୁଟନ୍ ଦେଇଦେମି। ଫୁଟନ୍ ଟିକେ ବାକି ଦେଇଛେଁ, ବେଶୀ ନାଇଁ ଦେଇ। ଆଉ ପିଆଜ କାଟଲା ଟାଇମ୍ରେ ଦିଏଁ, କାଁ କରିକି ଦୁଇଟା ପିଆଜ ମୁଇଁ ମସଲା ସାଙ୍ଗେ ବାଟି ଦେଇଛେଁ, ତ ପିଆଜ ମୁଇଁ ଆଉ ନାଇଁ ଦିଏଁ। ସୋରଷ ପୁରା ଭଲସେ ଫୁଟିଗଲାନ, ଇହାଦେ ମୁଇଁ ମସଲାକେ ଦେଇଦେମି। ବାଟିକି ରଖିଥେଁ, ଇହାଦେ ମୁଇଁ ମସଲାକେ ଦେଇଦେମି, ଦେଖୁନ୍। ମସଲାକେ ଦେଇଦେଲି, ତାପରେ ଏଟାକେ ଭଲସେ ଭାଜିମା ମସଲାକେ ଇହାଦେ। ମୁଇଁ ମସଲାଥି ଟିକେ ପାଏନ୍ ଦେଇଦେଲି, ଦେଖୁନ୍, ଟିକେ ପାଏନ୍ ଦେଇଦେଲି। ତାପରେ ଏଥି ମୁଇଁ ଇହାଦେ ଶୁଖା ମସଲା ମାନେ ଦେଇଦେମି, ମାନେ ହଲ୍ଦି, ନୁନ୍ ଦେଇଦେମା। ହଲ୍ଦି ଦେଇଦେଲି। ମସଲା ତ ସବୁ ଦେଇଛେଁ, ସବୁ ବାଟିଛେଁ ଏଥି, ଅଦା ଲେସୁନ୍ ପେଷ୍ଟ ଆଉ କିଛି ନାଇଁ ଦିଏଁ। ଖାଲି ଲେସୁନ୍, ସରି, ହଲ୍ଦି, ନୁନ୍ ଆଉ ସବଜି ମସଲା ଟିକେ ପକାମି। ସବଜି ମସଲା ଟିକେ ପକେଇ ଦଉଛେଁ। ସବଜି ମସଲା ଟିକେ ପକେଇଦେଲି। ଆଉ ମୁଇଁ ମିର୍ଚା ନାଇଁ ବାଟିନ, ମିର୍ଚା ପାଉଡର ଦଉଛେଁ ହେଥିର୍ ଲାଗି। ଏତ୍କି ହେଇଗଲା। ମୁଇଁ ଆଉ ଏଥି କିଛି ନାଇଁ ଦିଏ, ଏଇଟା ପୁରା ଭଲସେ ଇହାଦେ ମୁଇଁ କଷେଇ ଦଉଛେଁ ମସଲାକେ। ନୁନ୍କେ ବି ପକେଇ ଦେଇଥିସି, ସୋର୍ ନାଇଁ କରବା। ମିଲ୍ ମେକର୍ରେ ନୁନ୍ ଦିଆ ହେଇଛେ, ହେଥିର୍ ଲାଗି ମୁଇଁ ଏଥି କମ୍ ନୁନ୍ ଦଉଛେଁ। ତାପରେ ମୁଇଁ ଏଟାକେ ପୁରା ଭଲସେ କଷି ଦେସି। ମସଲାଟା ମୋର୍ ପୁରା ବଢ଼ିଆ ସେ ଭାଜି ହେଇଗଲାନ, ଦେଖୁନ୍, ଭାଜି ହେଇ ଆସଲାନ। ଏଥି ମୁଇଁ ଇହାଦେ ଗୁଟେ ଟମାଟର, ଦେଖୁନ୍, ଗୁଟେ ଟମାଟରକେ କାଟିକି ରଖିଛେଁ, ସେଟାକେ ପକେଇଦେମି। ତାପରେ ଏଇଟା ଫେର୍ ମୁଇଁ ଟମାଟରଟା ପୁରା ହେବାର୍ ତକ୍ ଭାଜମି ମସଲାଟାକେ। ମୁଇଁ ଏଥି ଟିକେ ବାକି ଫେର୍ ପାଏନ୍ ଦେଇଦେଲି। ଏଥି ଟମାଟରଟା ବଢ଼ିଆ ସେ କଷି ହେଇଯିବା ଇହାଦେ। ତ ଦେଖୁନ୍, କଷି ହେଇଗଲା ମୋର୍ ମସଲାଟା। ଦେଖୁନ୍, ମସଲାଟା ମୋର୍ କଷି ହେଇଗଲାନ। ତାପରେ ଏଥି ଆମେ ଇହାଦେ ଆଲୁ ଆଉ ଚନାକେ ପକେଇଦେମା। ଆଲୁ ଚନାକେ ପକେଇଦେଲି। ତାପରେ ଏଥି ମିଲ୍ ମେକର୍କେ ବି ମୁଇଁ ପକେଇଦେମି। ଏଟାକେ ମୁଇଁ ଟିକେ ଇହାଦେ 5 ମିନିଟ୍ ପୁରା ଭଲସେ ନେଇକି କଷିଦେମି, ଆଉ 2 ମିନିଟ୍ ମୁଇଁ ଏଟାକେ ଢାପିକିରି ଛାଡ଼ିଦେମି। ଦେଖ, ଏଟାକେ ମୁଇଁ ଇହାଦେ ଢାପି ଦେମି 2 ମିନିଟ୍ ଲାଗି। ଇହାଦେ ଥାଲିକେ ଅଲଗେଇ ଦେମା, 2-3 ମିନିଟ୍ ହେଇଗଲାନ। ଦେଖ, ଟିକେ ଫୁଟିଗଲା ଆମର୍ ଭଲସେ। ତାପରେ ଇହାଦେ ଆମେ ଏଥି ପାଏନ୍ ଦେଇଦେମା। ଆପଣମାନେ ଏନ୍ତା ଶୁଖା ରଖିଲେ ବି ବଢ଼ିଆ ଲାଗ୍ସି, ଟେଷ୍ଟି। ବାକି ମୁଇଁ ଟିକେ କାଣା କି ରୁଟି କି ପୁରୀରେ ଖାଇଲେ ଟିକେ ଝୋଲ୍ ଝୋଲ୍ ନାଇଁ କଲେ ଛୁଆମାନେ ଖାଇ ନି ଜାନ, ହେଥିଲାଗି ମୁଇଁ ପାଏନ୍ ଟିକେ ଦଉଛେଁ। ମୁଇଁ ଏତ୍କି ପାଏନ୍ ଦେଇଦେଲି, ବେଶୀ ନାଇଁ ଦିଏ। ମୁଇଁ କଲର୍ ମିର୍ଚା ନାଇଁ ଦିଏଁ, ହେଥିଲାଗି ମୋର୍ ତରକାରୀ ମାନେ ୟା ଫିର୍ ଯେନ୍ଟା କଲେ ମୁଇଁ ଲାଲ୍ ଜର୍ ଜର୍ ନାଇଁ ଦିଶେ। କଲର୍ ମିର୍ଚା ଦେଇଦେଲେ କାଣା କି ଲାଲ୍ ଦିଶସି। ଆଉ ଏଟାକେ ମୁଇଁ ଇହାଦେ 5 ମିନିଟ୍ ପୁରା ଭଲସେ ଫୁଟବାର୍କେ ଦେମି। ରେଡ଼ି ହେଇଗଲା ମୋର୍ ମିଲ୍ ମେକର୍ ତରକାରୀ। ଦେଖୁନ୍, ମୁଇଁ ଏଥି ଧନିଆ ପତର୍ ଇହାଦେ ପକେଇଦେମି। ଧନିଆ ପତର୍ ପକେଇଦେଲି। ମୁଇଁ ଟିକେ ଝୋଲ୍ ଝୋଲ୍ ରଖିଛେଁ, ଆପଣମାନେ ଶୁଖା ବି କରିପାରବେ, ଶୁଖା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ଟିକେ ମିଲ୍ ମେକର୍ ତରକାରୀଟା ଟିକେ ଝୋଲ୍ ଝୋଲ୍ ରଖିଥିଲେ, ଏଇଟା ଥଣ୍ଡା ହେଇଗଲା ପରେ ପୁରା ଶୁଖା ହେଇଯାଏସି। ତ ଚାଲୁନ୍ ଫେର୍ ମୁଇଁ ପୁରୀ ୟା ଫିର୍ ପରଟା ଛୁଆମାନେ ଯେନ୍ଟା ବଲବେ କରିଦେସି। ଆଉ ଏଇଟାକେ ଢାପିକି ରଖିଦେମି। ଇଥି ମୁଇଁ ତୁଳସୀ ପତର୍ ଗୁଟେ ପକେଇଦେସି। ଦେଖ, ମୁଇଁ ତୁଳସୀ ପତର୍କେ ଧୁଇକି ରଖିଛେଁ। ଏଇ ଦେଖ, ତୁଳସୀ ପତର୍ ଗୁଟେ ପକେଇଦେମି। ଢାପିକିରି ରଖିଦେସି। ତ ତ ଚାଲୁନ୍ ଫେର୍। ତ ମୁଇଁ କିଚେନ୍ରୁ ପଲେଇ ଆଇଲି। ଦେଖୁନ୍, ଇହାଦେ ଟିଭି ଲାଗିଛେ, ଦୁଇ ଛୁଆ ବସିକିରି ଟିଭି ଦେଖୁଛନ୍। ମୋର୍ ନିନି ବି ବସିକିରି ଟିଭି ଦେଖୁଛେ, ଦେଖୁଛନ୍। ତ ଚାଲୁନ୍ ଫେର୍, ମୁଇଁ ଯାଉଛେ ଇହାଦେ ମୋର୍ ଗାର୍ଡେନ୍‌କେ ଟିକେ ଆପଣଙ୍କୁ ଦେଖଉଛେ। ମୋର୍ ଗୁଲାପ ଫୁଲ୍, ବଢ଼ିଆ ଗୁଲାପ ଫୁଲ୍ ଫୁଟିଛେ। ଲଟା ଅଧା ଘିଚିଛନ୍, ନାଇଁ ଘିଚବାର୍ ତାଲି। ମସ୍ତ ହେଇଛେ ନା? ତ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓଟା ଇନ ଏଣ୍ଡ କର୍ମା। ଆଉ ଆଜିର୍ ଭିଡ଼ିଓଟା ମୁଇଁ ଛୋଟେ ଭିଡ଼ିଓ ବନେଇଛେଁ, ଆପଣମାନେ ଲାଷ୍ଟ ତକ୍ ଦେଖିବେ ପ୍ଲିଜ୍। ତ ଆଜିର୍ ଭିଡ଼ିଓଟା ମୁଇଁ ଇନ ଏଣ୍ଡ କର୍ମି। ଆଉ ଏଣ୍ଡ କରବାର୍ ଆଗରୁ ସବୁଦିନ ଯେନ୍ତା କହେସିଁ, ଆଜି ଫିର୍ ସେ କହୁଛେଁ, ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଦେଖି ସାରିଲା ପରେ ପ୍ଲିଜ୍ ଲାଇକ୍‌ଟେ କରିଦେବେ, ଆଉ ମୋର୍ ଭିଡ଼ିଓ ମାନେ ସବୁ ଦେଖିବେ, ଆଉ କମେଣ୍ଟ କରିକିରି ମତେ କହେବେ। ଫେର୍ ମିଶୁଛେଁ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ନେକ୍ସଟ ଭିଡ଼ିଓରେ, ଫେର୍ ଗୁଟେ ନୂଆ ଭିଡ଼ିଓ ନେଇକିରି ଆସ୍ମି। ତ ବାଏ।